ଖାଲି ଧାନ ଗାଦି ମାଗୁଛ। ଇଆଡ଼କେ ଯେତ୍କି କେଚରା ହଉଛି କି ନି, ଇଆଡ଼କେ ବଜାର ଆଡ଼କେ ନାଇଁ ଆସବାର୍ କଥା। ଯେହେତୁ ଆମର୍ ଇଆଡ଼େ ବଜାର ବସୁଛେ, 50 ଖାନ୍ ଗାଁ ଲୋକ୍ କହୁଛନ୍ ବେଲେ ନାଇଁ ଆସବାର୍ କଥା। ଆମର୍ ଗାଁର ଇଜ୍ଜତ ମହତ୍କେ ସବୁ ବେକାର ହେଇଯାଉଛେ। ଆଇ ବଜାର ଇ ଅସ୍କଟ ଫୁରା ସବୁବେଲେ ଚାଲିଛେ। ଏ ସରୋଜ ଭାଇ, ମୁଇଁ ଗୁଟେ ଜିନିଷ୍ ପଚରାନି ଯେ ଧାନଗାଦି ନି ସରପଞ୍ଚ ମତେ ଏନ୍ତା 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 କହୁଛନ୍, ଆଉ ବଜାର କେନ୍ତା ସାଫ୍ ନାଇଁ, ବଜାର ସାଫ୍ ହେଇଛେ କି ନାଇଁ ହେଇଛେ ବୋଲିକି ଦେଖି ଆଇମି ବୋଲିକିରି କହୁଛନ୍ ଯେ। ଗୋଟେ ଚାଟି ଦଉଛନ୍ ଯେ ଫୁଲି ଯାଉଛେ ଏକଦମ। ଇଟା ଭାଇ ଆମର୍ ବଜାରର ସ୍ଥିତି ଆଏ, ଦେଖିଥ, ଇଟା କଟାପାଲି ଦେଶୀ ହାଟର ଗୁଟେ ଇନୁ ବିଲ୍ ନେଇଯାଇଛନ୍ ସବୁ। ଇଟା ଚାଲିଛେ, ଉପରେ ବସିଛନ୍। ଇଟା ଦେଖ ସ୍ଥିତି, ଇଟା ରୋଡ ରାସ୍ତାର ସ୍ଥିତି ଏ। ଫେର୍ ଲୋକ୍ କେନ୍ତା ବିକୁଛନ୍ ଦେଖ, ହଇରାଣ ହେଇକିରି ଫାଷ୍ଟ। ଆରପାଲି ଟିକେ ଭଲସେ କର୍ମା ଭାଇ ନ୍ୟୁଜ୍, ହେଁ। ଇଟା ମାନେ ଇଟା ଆମର୍ ବଜାର ଆଏ, ଦେଖିଥ।